ଦେଖୁନ୍, ଏଇଟା ଆଲୁ ଚପ୍ ଲାଗି ବେସନ ଗୁଲି ଦେଇଥିଲି। ଏଇଟା ତାର୍ ମାନେ ଲାଇଟିଂ ଜନା ନି ପଡ଼ବାର୍। ଏଇଟା ଷ୍ଟଫିଂ ଏ ଆଲୁ ଚପ୍‌ର। ଏଥି ଛାନମି। ଦେଖୁନ୍, ଆଜ୍ଞା ଆଜକା ରବିବାରେ ବଜାରରୁ ବଏରି ଆନିଛନ୍, ବଏରି ଚୁରି, ଆଉ ଏଇଟା ଚିଙ୍ଗରି ଆନିଛନ୍। ଗୁରଦୁଟେ ବଏରି ଚୁରି ଆନିଛନ୍। ଦେଖୁନ୍, ଟିକେ ଟାଣ୍ ଟାଣ୍, ମତେ ଟିକେ ପସନ୍ଦ ନାଇଁ ଲାଗଲା। ଆଉ ଟିକେ ବଡ଼ ବଡ଼ ହେଇଥିଲେ ଭଲ୍ ଲାଗିଥିତା। ପୋଡ଼େ ପୋଡ଼େ କରି ଖାଇଲେ ଭଲ୍ ଲାଗ୍ସି। ଗୁଡ୍ ମର୍ଣ୍ଣିଂ ଡିୟର୍ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ମା ସମଲେଇଙ୍କ ଦୟାରୁ ଭଲସେ ଥିବେ। ମୁଇଁ ରିନା, ମୋର୍ ଚ୍ୟାନେଲ୍ ରିନା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଦେଖୁନ୍, ଇଟା ସକାଲୁ ସକାଲୁ ଭିଡିଓଟା ବନେଇଛେଁ। ସକାଲୁ ବେଲେ ମୋର୍ ତାର୍ ମାନେ ସବୁ କାମ୍ ସରଲାନ, ପୂଜା ପାଠ୍ ବି ସରଲାନ। ଆଉ ଇହାଦେ ଇଟା ମୁଇଁ ଆଲୁ ଚପ୍ ବନଉଛେଁ। ଆଲୁଟା ସକାଲୁ ସିଝେଇ ଦେଇଥିଲି ନ, ଗାଧି ଗୁଧା ସାରଲା ପରେ ଷ୍ଟଫିଂଟା ବନାନି। ଆଉ ହେତ୍କି ତ ତାର୍ ମାନେ ସୁଟିଂ କରିନି ହେଲା, ଟିକେ ଡେରି ହେଇଯାଇଥିଲା ନ, ବେଲେ ଷ୍ଟଫିଂଟା କେନ୍ତା କରି ବନେଇଛେଁ ଯେ ମୁଇଁ ନି ସେୟାର କରିନ ଆପଣମାନକର୍ ସାଙ୍ଗେ। ଯେହେତୁ ପୂଜାପୂଜି କରବ, ସବୁ କାମ୍ କଲା ବେଲ୍‌କେ ଟିକେ ଡେରି ହେଇଯାଏସି। ଆଉ ଖାଏବାର୍ ଲାଗି ବି ସମସ୍ତେ ହରବର୍ ହେଇଥିସନ୍ ନ, ହେଥିର୍ ଲାଗି ମୁଇଁ ଆଉ ସେ ଷ୍ଟଫିଂ କେନ୍ତା କରି ବନେଇଛେଁ ଯେ ସେଟା ମୁଇଁ ନି ଦେଖିନ। ଆଉ ଇଟା ଦେଖୁନ୍, ଆଲୁ ଚପ୍ ଛାନୁଛେଁ। ଜଣେ ଦୁଇ ଜଣକେ ଖାଏବାର୍‌କେ ଦେଇ ସାଏଲିନ, ଆଉ ବାକି ଇଟା ଯେତ୍‌କି ଥିଲା ମୁଇଁ ଇହାଦେ ଇଟା ଛାନି ଦଉଛେଁ। ଦିନେ ଦିନେ ଏନ୍ତାଟା ମନ୍ ଲାଗ୍‌ସି ଛାନବାର୍ ଲାଗି। ବାକି ଇଟା ଖରା ମାସ୍ ଗହଦର ଲାଗି ନିକେ ବିଲକୁଲ୍ ଛନାଛୁନି ଖାଏବାର୍ ଲାଗି ଇଚ୍ଛା ନି ଲାଗ୍‌ବାର୍। ଫିର୍ ବି ଟିକେ ମନ୍ ଲାଗ୍‌ଲା ବେଲେ ଆଏଜ୍‌କା ବନେଇ ଦେଇଛେଁ। ଖରା ମାସ୍ ବାକି ନିକେ ଏନ୍ତା ତେଲିଆ ତେଲିଆ ଖାଏବାର୍ ଲାଗି ବିଲକୁଲ୍ ପସନ୍ଦ ନି ଲାଗେ। ବାକି କେତେ ଦିନ ଏଇଟା ମୁଇଁ ତାର୍ ମାନେ ମନ୍ ଲାଗ୍‌ସି ଯେ ଇଟା କରି ଦଉଛେଁ। ବାକି ନିକେ ଇଚ୍ଛା ନାଇନ ଖାଏବାର୍ ଲାଗି। ତେଲିଆ ଜିନିଷ୍ ଏନ୍ତା ବି ଖରା ମାସେ ବିଲକୁଲ୍ ଭଲ୍ ନି ଲାଗେ ଖାଏବାର୍ ଲାଗି। ବାକି କେତେ ଦିନ ଏହା ମନ୍ ଲାଗ୍‌ସି ଏନ୍ତା ଜିନିଷ୍ ମାନେ ଖାଏବାର୍ ଲାଗି। ହେଥିର୍ ଲାଗି ବୋଲି ଏଇଟା ମୁଇଁ ଆଏଜ୍‌କା ଛାନିଦେଲି। ବାକି ନିକେ ଏତେ ଇଣ୍ଟରେଷ୍ଟ ନାଇଁ ଖାଏମା ତଥାପି। ପ୍ଲିଜ୍, ମୋର୍ ବ୍ଲଗ୍ ମାନେ ଯଦି ଭଲ୍ ଲାଗୁଛେ ଆପଣମାନଙ୍କୁ ବୋଇଲେ ପ୍ଲିଜ୍ କମେଣ୍ଟଟେ କରବେ। ବହୁତ ଜଣ ଦେଖୁଛନ୍, ବାକି କମେଣ୍ଟ ନି କରବାର୍ କି ସବସ୍କ୍ରାଇବ୍ ନି କରବାର୍। ପ୍ଲିଜ୍ ସବସ୍କ୍ରାଇବଟେ ବି କରିଦେବେ ଆଉ କମେଣ୍ଟ କରବାରଟା ନି ଭୁଲବେ। କମେଣ୍ଟ ମାନେ ଦେଲେ ଆଉ ପଢ଼ବାର୍ ଲାଗି ଭଲ୍ ଲାଗ୍‌ସି। ହେଥିର୍ ଲାଗି ମୁଇଁ ସବୁ କମେଣ୍ଟର ତ ମୁଇଁ ରିପ୍ଲାଏ ଦେସି। ଆଉ ହେଥିର୍ ଲାଗି ମୁଇଁ ନିଜର୍ ଭାବକେ ଆର୍ କମେଣ୍ଟ ଗୁଟେ ଗୁଟେ ବି ଦେବାର୍ ଲାଗି ଚେଷ୍ଟା କରବି। ଠିକ୍ ଅଛି। ଦେଖୁନ୍, ମୋର୍ ଆଲୁ ଚପ୍ ରେଡ଼ି ହେଇଗଲା। ମସ୍ତ ହେଇଛେ, ଦେଖୁନ୍ କେତେ ସୁନ୍ଦର ହେଇଛେ ଆଲୁ ଚପ୍। ମୁଗଫଲି ବିହନ ଦେଇଛେଁ ଏଥିରେ, ମୁଗଫଲି ବିହନ ଦେଲେ ବେଶୀ ଭଲ୍ ଲାଗ୍‌ସି ମତେ ବୋଲୁନ୍ ତ। ହେଥିର୍ ଏଇଟା ମୁଗଫଲି ବିହନ ଗୁଡ଼ା ଭିଜାଲି, ସିଝାଲି, ଆଉ ତାର୍ ଭିତରେ ଏଇଟା ମୁଇଁ ଦେଇଛେଁ। ମୁଗଫଲି ବିହନ ଦେମା ବେଲେ ବେଶୀ ଭଲ୍ ଲାଗ୍‌ସି। ମଟର ଚନାଠୁ ବି ମୁଗଫଲି ବିହନ ଦେବେ ବେଲେ ମାନେ ବେଶୀ ଟେଷ୍ଟ ଲାଗ୍‌ସି। ମଟର ଚନା ତ ନି ବୁତରେଇଥି, ହେଥିର୍ ଲାଗି ଏଇଟା ମୁଗଫଲି ଭିଜାଲି ଆଉ ମୁଗଫଲି ଏଥିରେ ଦେଇ ଦେଇଛେଁ। ପୁରା ମସ୍ତ ଲାଗ୍‌ବା। ତାର୍ ସାଙ୍ଗେ ଚଟନି ବି ବାଟିଛେଁ, ଦେଖୁନ୍, ଚଟନି ବି ବାଟିଛେଁ। ଠିକ୍ ଅଛି। ଦେଖୁନ୍, ଏଇଟା ହଉଛେ ମୋର୍ ଖାନା, ଦୁଇଟା ଆଲୁ ଚପ୍, ଚଟନି ଆଉ ଭୁଜା। ଟିକେ ଚିଟକି ଦେମି ଆଉ ଖାଏମି ଇହାଦେ। ସାଧା ଏନ୍ତା ଗୁଟେ ଗୁଟେ ବନେଇଲେ ଭୁଜା ଟିକେ ଟିକେ ସାନ୍‌ଲେ ଏକା ଭଲ୍ ଲାଗ୍‌ସି। ବହୁତ୍ ଗରମ୍ ଲାଗୁଛେ, ଯେତେ ମେକଅପ୍ ହେଲେ ହେଲେ କାଣା ହେବା, ସବୁ ତ ଧୁଇ ହେଇଯାଉଛେ ଘାଇକି। ଦେଖୁନ୍, ଟିକେ ଆଉ ବରା ଛାନ୍‌ଲି ଯେ ନିଏ, ପୁରା ସବୁ ତାମାନେ ଯେତ୍‌କି ପାଉଡ଼ର ପୁରା ମାଖିଲି ସବ୍ ବେକାର୍। ନି ମାଖ୍‌ଲେ ପଛେ ଲାଭ୍ ଅଛି। କାଁ କର୍ମା, ଆମର୍ ମନ୍ ମାନେ ନି ବୁଝି, ଲେଡ଼ିଜ୍ ମାନଙ୍କର୍ ମନ୍ ନି ବୁଝି, ବେଲେ ସକାଲୁ ଟିକେ ଫ୍ରେଶ୍ ନି ହେଲେ ଭଲ୍ ଲାଗ୍‌ବା କେଁ? ଦେଖୁନ୍, ଭୁଜା ଚିଟକି ଦଉଛେଁ। ଯେନ୍ତା ହେଲେ ଭୁଜା ଯୁଡ଼ି ଖାଇଲେ ଶାନ୍ତି ଲାଗ୍‌ସି ସକାଲୁ। ନି ଖାଇଲେ ନି ଖାଏ ପଛେ, ଆର୍ ଶୁଖା ଭୁଜା କି ଯେନ୍ଟା ଟିକେ ଚିଟକିଲେ, ତାମାନେ ସିଙ୍ଗଡ଼ା ସୁଙ୍ଗଡ଼ି ଯେନ୍ଟା ଟିକେ ଚିଟକିଲେ ଖାଇବାର୍ ଲାଗି ଭଲ୍ ଲାଗ୍‌ସି। ଭଲ୍ ଲାଗୁଛେ, ଚଟନି ଲାଗି ବେଶୀ ଭଲ୍ ଲାଗୁଛେ। Hold me close till I get up. Time is barely on our side. I don't wanna waste what's left. The storms we chase are leading us, and love is all we'll ever trust. Yeah, no, I don't wanna. ଦେଖୁନ୍, ଇଟା ଚିକେନ୍ କେଜେ ଅନା ହେଇଛେ ଆଜକା। ଏଥିରେ ମୁଇଁ ସ୍ୱାଦ୍ ହିସାବେ ଏନେ ନୁନ୍ ଦେଇ ଦେଇଛେଁ। ଯେତ୍କି ତାର୍ ମାନେ ପୁରା ଚିକେନ୍‌ରେ ନୁନ୍ ଲାଗ୍ବା, ହେନ୍ତା ହିସାବେ ଏନେ ଏଖା ନୁନ୍ ଦେଇଦେଲି ଇହାଦେ। ଆଉ ତାପରେ ହଲ୍ଦି ଦେଲି। ଆଉ ତାର୍ପରେ ମୁଇଁ ଏନେ ଅଦା ଲେସୁନ୍ ପେଷ୍ଟ ବନେ ଟିକେ ଦେଇଛେଁ, 2.5 ଚାମଚ ବାଗି ଦେଇଛେଁ। ଆଉ ତାର୍ ପରେ ପରେ ମୁଇଁ ଏନେ ଗୁଟେ ପୁରା ଲେମ୍ବୁର ରସ୍ ଦେଇଛେଁ। ଲେମ୍ବୁର ରସ୍ ଟିକେ ଦେମା ବେଲେ ଟିକେ ଖଟା ଖଟା ଲାଗ୍ବା ଆଉ ତାର୍ ଗୁଟେ ଅଲଗା ଟେଷ୍ଟ ଆଏସି। ଦେଖୁନ୍, ଇଟା ସେ ଲେମ୍ବୁକେ ଦେଇ ଦେଇଛେଁ। ଆଉ ଇହାଦେ ଅଧା ଘଣ୍ଟା ଲାଗି ଇଟାକେ ଏନ୍ତା ତାପରେ ମିଶେଇ ମୁଶା ଦେମି ଆଉ ଇଟାକେ ରଖିଦେମି ଢାପି କରି। ଅଧା ଘଣ୍ଟା ଗଲା ପରେ ଇଟା ତାୱା ଗୁଟେ ବସେଇଛେଁ ଇଣ୍ଡକ୍ସନ୍‌ରେ, ଗରମ୍ କରିଛେଁ। ଦେଖୁନ୍, ପୁରା ଗରମ୍ ହେଇଗଲାନ। ଇହାଦେ ଇଟା ମୁଇଁ ରିଫାଇନ୍ ତେଲ୍ ଦେଇଛେଁ। ପୁରା ଗରମ୍ ହେବାର୍‌କେ ଦେଲି ଆଉ ଏଥିରେ ଇହାଦେ ମୁଇଁ ଚିକେନ୍‌କେ ପହେଲା ଭାଜିଦେମି। ଚିକେନ୍ ତାର୍ ମାନେ ଆମକେ ଠେଲା ଷ୍ଟାଇଲ୍‌ରେ ଯେନ୍ତା ଲେସୁନ୍ ଲୁସୁନା ଦେଇକିରି ଭାଜସନ୍, ହେନ୍ତା ହିସାବେ ଆଜକା ମୁଇଁ ଇଟା ଚିକେନ୍ ବନେଇଛେଁ। ଦେଖୁନ୍, ପୁରା ତେଲ୍‌ଟା ପୁରା ଗରମ୍ ଅଛେ, ଏନ୍ତା ଗରମ୍ ଥିଲେ ବହୁତ୍ ଭଲ୍ ଲାଗ୍ସି ଚିକେନ୍‌ଟା। ପୁରା ଗରମ୍ ହେଲା ଆଉ ଇହାଦେ ଯେତ୍କି ଚିକେନ୍‌କେ ମ୍ୟାରିନେଟ୍ କରିକି ରଖିଥିଲି, ସେଟା ତାର୍ ଉପରେ ମୁଇଁ ଦେଇ ଦେଇଛେଁ। ଇହାଦେ ଦେଖୁନ୍, ଇଟା ତାୱା ଥି ମୁଇଁ ସବୁ ଚିକେନ୍‌କେ ଦେଇ ଦେଇଛେଁ। 15 ମିନିଟ୍ ତକ୍ ଇଟାକେ ମୁଇଁ ଭାଜିଦେମି। ଯେହେତୁ ଏସେ ତାୱା ଫ୍ରାଏ ବନାବାର ଅଛେ, ଠେଲା ଷ୍ଟାଇଲ୍‌ରେ ବାଗି ବନାମା, ଲେସୁନ୍ ଲୁସୁନା, କଞ୍ଚା ମିର୍ଚା ଦେଇକରି ଯେନ୍ତା ବନାସନ୍, ହେନ୍ତା ହିସାବେ ଆଜକା ମୁଇଁ ଇଟା ବନେଇଛେଁ। ଦେଖୁନ୍, ଇହାଦେ ପୁରା ସବୁକେ ମିଶେଇ ମୁଶା ଦେଲି, ଆଉ ଏଥିରେ ନିକେ ଢାପନି ଗୁଟେକେ ଢାପି ଦେମି, ଆଉ 15 ମିନିଟ୍ ଭିତରେ ଏଖା ହେନ୍ତା ଘାଏ ଘାଏ କରି ଏଟାକେ ଲେହେଟା ପୁଲଟା କରି। ଦେଖୁନ୍, ଚିକେନ୍ ତାୱା ଫ୍ରାଏ ଚାଲିଛେ ଏଇଟା। ବୋଇଲେ ଗୁଟେ ପ୍ରୋସେସ୍ ଇଆଡ଼େ ସରିଛେ, ଆଉ ଗୁଟେ ପ୍ରୋସେସ୍ କରମି ତାହେଲେ। କେତେ ସୁନ୍ଦର ହେଇଛେ ଆଜି। ମସ୍ତ ହେଇଛେ, ହେଇଛେ। କେନ୍ତା କି କାଣା କରୁଛେଁ ଯେ, ସେଟା ଦେଖାମି ଆପଣମାନଙ୍କୁ। ଦେଖୁନ୍, କେନ୍ତା ଗରମ ଲାଗୁଛେ। ରନ୍ଧା ଘରେ ରହ ବି ନି ଲାଗ୍ବା। ବାକି କାଁ କରମା? ନିଜର କାମ ନିଜେ ନି କରମା ତ ଆର୍ କିଏ କରବା ନି? ତ ଚାଲ, ଜଲ୍ଦି ଜଲ୍ଦି ରାନ୍ଧସି, ଟାଇମ୍ ବି ହେଇ ଆସ୍ଲାନ। ଠିକ୍ ଅଛେ, ରେସିପିଟା ମୁଇଁ ଦେଇଦେମି ପଛେ ଏକା। ଦେଖିନେବେ, ବହୁତ ଭଲ୍ ଲାଗ୍ସି ତାୱା ଭଜା, ଚିକେନ୍ ତାୱା ଭଜାଟା ପୁରା ମସ୍ତ ଲାଗ୍ସି। ଠିକ୍ ଅଛେ, ଦେଖମା ଚିକେନ୍ ତାୱା ଫ୍ରାଏ ମୁଇଁ କେନ୍ତା କରି କରିଛେଁ। ଇ ସବୁକେ ମୁଇଁ ପୁରା 15 ମିନିଟ୍ ଭାଜିଥିଲି। ତାର୍ ମାନେ ପାଏନ୍ ପୁନା ଚିକେନ୍‌ଟା ଶୁଖିଗଲା ଆଉ ଟିକେ ପୁଡ଼ପୁଡ଼ା ବାଗିର୍ ହେଇଗଲା ଯେନ୍ତା, ଏଟାକେ ମୁଇଁ ଗୁଟେ ଜାଗାରେ କାଢ଼ି ଦେଇଛେଁ। ଆଉ ନେକ୍ସଟ ପ୍ରୋସେସ୍‌ରେ କାଣା କାଣା କରିଛେଁ ଯେ ଚାଲୁନ୍ ଦେଖମା। ଦେଖୁନ୍, ଇହାଦେ ଟିକେ ପୁଡ଼ପୁଡ଼ା ବାଗିର୍ ହେଇଗଲାନ କିନି। ସବୁ ଚିକେନ୍‌କେ ତ କାଢ଼ିଦେଲି, ଆଉ ଫେର୍ ଇଟା ସେଇ ତାୱାରେ ଏଖା ଇଟା ଫେର୍ ରିଫାଇନ୍ ତେଲ୍ ଦେଇଛେଁ ଦୁଇ ଡୁଆ ବାଗିର୍। ଆଉ ଏଥିରେ ଇହାଦେ ପହେଲା ମୁଇଁ ମିର୍ଚା ବନେ ଗୁଡ଼ାଦୁ ପକେଇଛେଁ। ମିର୍ଚାକେ ମଝିରେ ଟିକେ ଟିକେ ଚିରି ଦେଇଛେଁ ଆଉ ଢେଟି ଥାଇକରି ପକେଇଛେଁ। ଠେଲା ଷ୍ଟାଇଲ୍ କି ଆମର୍ ଢାବା ଷ୍ଟାଇଲ୍‌ରେ ଦେଖବେ, ସବୁ ମିର୍ଚା ମାନେ ଏନ୍ତା ଗୁଟା ଗୁଟା ଏଖା ପଡ଼ିଥିସି, ହେଥିର୍ଲାଗି ମୁଇଁ ହେନ୍ତା ହିସାବେ ଇଟା ଆମର୍ ମିର୍ଚା ପକେଇଛେଁ। ଆଉ ତାର୍ ପରେ ଉଇଲ୍ ଇଟା ଦୁଇଟାକେ ଲମ୍ବା ଲମ୍ବା କରି କାଟିଥିଲି, ସେଟାକେ ଭାଜି ଦଉଛେଁ। ଟିକେ ଭାଜି ହେଇଗଲା ଯେନ୍ତା ଇଟା ଲେସୁନ୍ ଗୁଡ଼ାଦୁ ହିଟେଇଥିଲି, ସେଟା ଦେଇ ଦେଇଛେଁ। ଆଗରୁ ନି ଦେଇ, ଟିକେ ପଛେ ଏଖା ମୁଇଁ ଦେଇଛେଁ ଯେ, ତାର୍ ମାନେ ଆମର୍ ଉଇଲ୍ ଆଉ ମିର୍ଚାଟା ଟିକେ ଭାଜି ହେଇଗଲା ପରେ ଯେ ମୁଇଁ ଇନେ ଲେସୁନ୍ ଦେଲି ଆଉ ଏଟାକେ ଭଲ୍ କରି ଭାଜି ଦେଇଛେଁ। ଟିକେକର୍ ଭାଜ୍ଲି ଆଉ ଇହାଦେ ଏନେ ମୁଇଁ ଧନିଆ ପାଉଡର୍ ଦେଇଛେଁ। ଧନିଆ ପାଉଡର୍ 2.5 ଚାମଚ୍ ହେବା ଦେଇଛେଁ ଇ ଚାମଚ୍ରେ। ଆଉ ଜିରା ପାଉଡର୍ ଦେଇଛେଁ 2 ଚାମଚ୍। ତାର୍ ପରେ ମୁଇଁ ଦେଇଛେଁ ଆମର୍ ଚିକେନ୍ ମସଲା 1 ଚାମଚ୍ ଦେଇଛେଁ। ଇ ଜାଗାରେ ଗରମ୍ ମସଲା ବି ଦେଇପାରବେ କି ଆଉ ଯେନ୍ ଫ୍ଲେଭର୍ ପସନ୍ଦ କରସନ୍, ତାର୍ ମାନେ କରି ମସଲା ହଉ କି ଯେନ୍ ମସଲା ପସନ୍ଦ କରସନ୍, ଇନେ ସେ ମସଲା ଦେଇପାରବେ। ତାର୍ ପରେ ଇନେ ମୁଇଁ କାଶ୍ମୀରୀ ରେଡ୍ ଚିଲି ପାଉଡର୍ ଦେଇଛେଁ। କାଶ୍ମୀରୀ ରେଡ୍ ଚିଲି ପାଉଡର୍ ଦେଇ ସାରଲା ପରେ ହଲ୍ଦି ଦେଇଛେଁ। ଆଉ ତାର୍ ପରେ ସ୍ୱାଦ୍ ହିସାବେ ନୁନ୍ ଦେଇଛେଁ। ଆଗରୁ ତ ତାର୍ ମାନେ ଚିକେନ୍‌ରେ ଆମେ ଅଲରେଡ଼ି ନୁନ୍ ଦେଇ ସାରିଛୁଁ। ଆଉ ଖାଲି ଇ ଉଇଲ୍ ଉଲା ଲେସୁନ୍‌ରେ ଯେତ୍କି ଲାଗ୍‌ବା, ହେନ୍ତା ହିସାବେ ଇନେ ମୁଇଁ ନୁନ୍ ଦେଇଛେଁ। ଆଉ ବାକି ଆଉ ଅଧିକା ନି ଦଉଁ ଇନେ, ଯେହେତୁ ଚିକେନ୍‌ରେ ଆମେ ନୁନ୍ ଦେଇଛୁଁ। ଏତ୍କି ଦେଇ ସାରିଲା ପରେ ଇହାଦେ ଏଟାକେ ମୁଇଁ ଭଲ୍ କରି ମିଶେଇ ଦଉଛେଁ, ତାର୍ ମାନେ ଟିକେ ଭାଜିଦେମି। ଶୁଖା ମସଲା ବେଶୀ ବେଲ୍ ନି ଲାଗେ, ଜଷ୍ଟ ଟିକେ ନ ଭାଜ୍‌ଲି ଆଉ ଏଥିରେ ପାଏନ୍ ଟିକେ ବାଗିର୍ ମୁଇଁ ଦେଇଛେଁ। ଦେଖୁନ୍, ଇହାଦେ ଇଟା ଜଷ୍ଟ ଟିକେ ନ ପାଏନ୍ ଦେଲି, ଯେହେତୁ ଶୁଖା ମସଲା ବୋଲି ପାଏନ୍ ଟିକେ ଦେବାର୍ ଲାଗି ପଡ଼ଲା। ଦେଇଦେଲି, ଟିକେ ଭାଜିଦେଲି। ଆଉ ଇନେ ପାତଲଘଣ୍ଟା ଦୁଇଟା ରଫଲି କାଟିଛେଁ ମୁଇଁ, ପୁରା ଫାଇନ୍ ନି କରି, ଯେହେତୁ ଆମକେ ତାର୍ ମାନେ ଠେଲା ଷ୍ଟାଇଲ୍ ବନାବାର୍ ଅଛି, ହେଥିର୍ଲାଗି ରଫଲି ମୁଇଁ ପାତଲଘଣ୍ଟା କାଟିଛେଁ ଦୁଇଟା। ଆଉ ଇହାଦେ ଇଟାକେ ଟିକେ ଭାଜିଦେମି। ପାତଲଘଣ୍ଟାଟା ଟିକେ ସିଝବା ବୋଲିକରି ଏନେ ମୁଇଁ ଢାପନିକେ ଢାପି ଦେଇଥିଲି ଟିକେ ବେଲ୍ ଲାଗି। ଆଉ ଦେଖୁନ୍, ଇହାଦେ ତାର୍ ପାତଲଘଣ୍ଟା ଟିକେ ସଫ୍ଟ ହେଇଗଲାନ। ତାର୍ ପରେ ଇହାଦେ ଆମେ ଏଥିରେ ଚିକେନ୍ ଦେମା। ଦେଖୁନ୍, ଇହାଦେ ମୁଇଁ ଏଥିରେ ସବୁ ଚିକେନ୍ ଦେଇ ଦେଇଛେଁ। ଆଉ ସବୁ ଚିକେନ୍ ଦେଇ ସାରିଲା ପରେ ଇଟାକେ ଆମେ ଭଲ୍ କରି ଲେହେଟା ପୁଲଟା କର୍ମା। ଏଟା ସବୁଆଡ଼େ ମିଶାମା ଭଲ୍ କରି। ଗ୍ୟାସ୍‌ର ଫ୍ଲେମ୍ ନି ହେଲେ ତ ଇଣ୍ଡକ୍ସନ୍ ଯେନ୍ଥିରେ ତାର୍ ମାନେ ରାନ୍ଧୁଛନ୍, ସେଥିର ଫ୍ଲେମ୍‌କେ ଟିକେ ସ୍ଲୋରେ ରଖିଥିବେ ବେଲେ ଇ ସବୁ ପ୍ରୋସେସ୍ କଲା ବେଲ୍‌କେ ଠିକ୍ ହେସି। ବାକି ଟିକେ ଖାଲି ଆମକେ ଶୁଖା ଶୁଖା କରି ଭାଜ୍‌ବାର୍ ଅଛେ, ହେଥିରେ ଗ୍ୟାସ୍‌ର ଫ୍ଲେମ୍‌କେ ଟିକେ ସ୍ଲୋ କରିଥିବେ। ହେନ୍ତା ବି ଆମର୍ 50% ପୁରା ସିଝି ଯାଇଛେ ଚିକେନ୍ ଆଗରୁ ଯେନ୍ ଭାଜ୍‌ଲା। ଇହାଦେ ଆଉ 50% ଖାଲି ଭଲ୍ କରି ଇ ସବୁରେ ମିଶାବାର୍ ଅଛେ। ଦେଖୁନ୍, ଏନ୍ତା ଲେହେଟା ପୁଲଟା କରିଦେଲି, ଆଉ ଏନ୍ତା ଢାପି ଢାପି କରି ତାର୍ ମାନେ ଭଲ୍ କରି ସିଝେଇଦେମି। ଏନ୍ତା ବି ଆଉ ତାର୍ ମାନେ 20ରୁ 25 ମିନିଟ୍ ଭିତରେ ଇଟା ଆରାମସେ ରେଡ଼ି ହେଇଯାଏସି। ମଝିରେ ଘାଏ ଘାଏ ମୁଇଁ ଇଟାକେ ଲେହେଟା ପୁଲଟା କରୁଥିଲି। ଦେଖୁନ୍, କେତେ ସୁନ୍ଦର୍ ହେଇକରି ଆମର୍ ତାୱା ଚିକେନ୍ ଫ୍ରାଏ ରେଡ଼ି ହେଇଗଲା। ମସ୍ତ ହେଇଛେ, ପୁରା ୟମ୍ମି ଥିଲା। ଆଉ ଦେଖୁନ୍, କେତେ ସୁନ୍ଦର୍ ଦିଶୁଛେ ବି, ପୁରା ଢାବା ଷ୍ଟାଇଲ୍ ଲାଗୁଛେ ନା? ତାୱା ଫ୍ରାଏ ଥରେ ଏନ୍ତା କରି କରି ଦେଖୁନ୍, ଦେଖିବେ କେତେ ମସ୍ତ ଲାଗ୍‌ବା ଚିକେନ୍ ଯେ। ପୁରା ଭଲ୍ ହେଇକରି ଭାଜି ହେଇଗଲା ପରେ ଇହାଦେ ମୁଇଁ ଇନେ ଧନିଆ ପତର୍ ବନେ ଗୁଡ଼ାଦୁ ଦେଇ ଦେଇଛେଁ, ଆଉ ଇଟାକେ ଭଲ୍ କରି ମିଶେଇଦେମି। ଇହାଦେ ମୁଇଁ ଇଟା ଦେଖୁନ୍ ଭଲ୍ କରି ମିଶେଇ ଦଉଛେଁ। କେତେ ସୁନ୍ଦର୍ ହେଇକରି ଆମର୍ ଚିକେନ୍ ଫ୍ରାଏଟା ରେଡ଼ି ହେଇଗଲା। ମସ୍ତ ୟମ୍ମି ହେଇଛେ ଦେଖୁନ୍, ବହୁତ ଟେଷ୍ଟ ଲାଗୁଥିଲା। ଦେଖୁନ୍, କେତେ ସୁନ୍ଦର୍ ପୁରା ୟମ୍ମି ହେଇଛେ ଆମର୍ ଚିକେନ୍ ତାୱା ଫ୍ରାଏ। ଆଜିର୍ ବ୍ଲଗ୍‌ଟା କେନ୍ତା ଲାଗଲା ଯେ ସିଓର କମେଣ୍ଟ କରିକରି ଜନାବେ। ଭଲ୍ ଲାଗଲା ବେଲେ ଲାଇକ୍‌ଟେ କରବେ, ଫ୍ରେଣ୍ଡ ସର୍କଲରେ ସେୟାର ବି କରବେ, ଆଉ ମୋର୍ ଚ୍ୟାନେଲ୍ ଅରିନା ସମ୍ବଲପୁରୀ ବ୍ଲଗ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ହଉ, ରହେଲି, ଜୁହାର, take care and bye.